ଚଟନି ପତର୍ ଟିକେ ଗାର୍ନିସିଂ କରିଦେମା। ହେଲା ତ, ଆମର୍ ଦାଲମା ରେଡି। ଏ ଦେଖ, ଏଇଟା ହେଲା ଖେଚୁଡ଼ି ଆଉ ଏଇଟା ଦାଲମା। ହେଲା, ଏ ଦେଖ, କେଡ଼େ କେଡ଼େ ମେସିନ୍ ମାନେ ଅଛେ ଦେଖ। କହିଲି ପରେ ଜାତୀୟ ଖାଦ୍ୟ, କହିଲି ପରେ ଜାତୀୟ ଖାଦ୍ୟ ଭାତ, ଦାଏଲ୍, ଆଲୁ। ଅମଲେଟ୍ ବନାମା ଆର୍ କେଞ୍ଚାନ୍ଟେ ଦେମା। ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆଜିର ବ୍ୟାକଗ୍ରାଉଣ୍ଡ ଟିକେ କେନ୍ତା ଅଲଗା ଲାଗୁଥିବ ନି? ଆଜିକା ଇଣ୍ଟ୍ରୋ ଷ୍ଟାର୍ଟ କରିଛେଁ କିଚେନ୍ରୁ। କାଁ ହେଲେ ଯେ ବେଲେ ମୋର୍ ରାନ୍ଧବାର୍ ପାଲି ଅଛେ ଆଜିକା, ଇହାଦେ ଟିକେ ଖାନା ଖୁନି ବନାବାର୍ ଅଛେ, ତ ହେଥିର୍ ଲାଗି ଇନୁ ଷ୍ଟାର୍ଟ କରଲି। ଆଉ ଆଜି କାଣା ବନବା ବୋଲୁଥିବ ନି? ଆଜି ବନବା ଖିଚଡ଼ି ଭାତ ଆଉ ଯେ ଦାଲମା। ହେଲା, ଦେଖ, ଇଆଡ଼େ ଏଇଟା ଖିଚଡ଼ି ଭାତ ବନିକରି ରେଡି ହେଇ ସାରିଲାନ। ଆଉ ଇହାଦେ ଅଧା ତୁନ୍ ଶାଗ କାଟିକରି ରେଡି କରିଦେଲିନ, ଇଆଡ଼େ ଦାଏଲ୍ ବି ଧୁଇକରି ରଖିଦେଲିନ। ଇଆଡ଼େ ଆଉ ଟିକେ ତୁନ୍ ଶାଗ କାଟିଦେମୁ, ତାପରେ ଦାଲମା ରାନ୍ଧି ବସମା। ଏ ଦେଖ, ପାଞ୍ଚ ଜଣଙ୍କର ଲାଗି ଇଟା ରାନ୍ଧୁଛେଁ, ହେଲା, ପାଞ୍ଚ ଜଣଙ୍କର ଲାଗି ରାନ୍ଧୁଛେଁ, ଆଉ କେତେ ତୁନ୍ ଶାଗ ଦେଖ ଆର୍ କେତେ ଦାଏଲ୍ ଦେଖ, ହେଲା। ଇଟା ଦାଲମା ବନଉଛେଁ କି ତରକାରୀ ବନଉଛେଁ, ମୁଇଁ ବି ବୁଝି ନାଇଁ ପାରବାର୍। ଦେଖ, ଦାଲମା ବନବା କି ତରକାରୀ ବନବା ଯେ କିଏ ଜାନେ। କେତେ ତୁନ୍ ଶାଗ ଦେଖ, ପାଞ୍ଚ ଜଣଙ୍କର ଲାଗି। ଦାଏଲ୍ ଯେ ରାନ୍ଧୁ କି ଦାଲମା ରାନ୍ଧୁ, ପହେଲା କେନ୍ତା କରସନ୍? ଦାଏଲ୍ ଦୁଲା ବେଲେ ପହେଲା ଫଲମୂଲ୍ ଦେଇକରି ସବୁ ସିଝେଇ ଦେସନ୍, ହେଁ, ପଛେ ତଡ଼କା ମାରସନ୍। ହେଲେ ମୋର୍ ଷ୍ଟାଇଲ୍ ଟିକେ ଅଲଗା ହେ। କେନ୍ତା ହେଲା ଅଲଗା ହେ? କାଁ ହେଲେ ବେଲେ ମୁଇଁ ପହେଲା ତଡ଼କା ମାରମି, ପହେଲା ପରଝନା ଦେମି, ଆଉ ତଡ଼କା ମାରମି ପହେଲା, ତାରପରେ ଯାଇକିର୍ ଦାଏଲ୍ର ପ୍ରେସର୍ ମରା ହେବା, ବେଲେ ସିଝା ହେବା ସବୁ। ଦେଖୁଥ, ଆଗକେ ଦେଖୁଥ, ହେଲା, କେନ୍ତା କେନ୍ତା କରି ବନା ହଉଛେ ଯେ। ତ ଇହାଦେ ପିଆଜ ବି କାଟିକରି ରେଡି ହେଇଗଲାନ, ହେଲା। Let's begin. ଜିରା ଦେଇଦେମା, ତାରପରେ ପିଆଜ ଦେଇଦେମା। ପିଆଜ ଟିକେ ଭଜା ହେଇଗଲେ ସବୁ ତୁନ୍ ଶାଗକେ ପକେଇଦେମା। ମଟର ଟିକେ ଲଗା ରେ ଗୁଣ। ମଟର, ମଟର। ତୁନ୍ ଶାଗ୍ ଦେଇ ସାରିଲା ପରେ ଦାଏଲ୍କେ ବି ଦେଇଦେବ ଗୁଟେ ନ। ପରେ ସବୁ ଝପେଇ ଦେବାର ଅଛି। ଝାପି ଦେବ କୁକର୍କେ। ହଁ, ହେଇଗଲା। ହଲ୍ଦି ଟିକେ ଦେଇଦେବ, ମିର୍ଚା ଗୁଣ୍ଡ ଟିକେ ଦେଇଦେବ, ନୁନ୍ ଟିକେ ଦେଇଦେବ। ଦେଇ ସାରିଲା ପରେ ଏନ୍ତା ଘାଣ୍ଟି ଦେବ ଧରିକରି କୁକର୍କେ। ଏନ୍ତା ହେଇଗଲା କି ନି? ଏନ୍ତା ହେଇସାରିଲା ପରେ ଟିକେ ବେଲ୍ ଢାପି କରି ଛାଡ଼ିଦେମା। 2-4 ମିନିଟ୍ ଗଲା ପରେ ଫେନ୍ ଥରେ ଘାଣ୍ଟି ଦେମା, ଆଉ ତାପରେ ସିଟି ମାରିଦେମା। କେତେଟା ସିଟି? ମୁଇଁ ଇଟା ପାତଲଘଣ୍ଟା ଦେବାଟା ସ୍ଲୋ ହେଇଗଲା ତ, ତାପରେ ଇହାଦେ ଇଟା ଯୁଡ଼େ ଦେଇ ଦେଇଛେଁ ପାତଲଘଣ୍ଟା। ତ ଇହାଦେ 5 ମିନିଟ୍ ହେଇ ସାରିଲାନ, ଖୁଲି ଦେମା ଟିକେ, ଭଲସେ ଘାଣ୍ଟି ଦେମା। ଆଉ ଘାଣ୍ଟି ସାରିଲା ପରେ ଯେନ୍ ଯେନ୍ ମସଲା ମସଲି ଥିବା ତୁମର ପାଖେ, ଜିରା ଧନିଆ ଗୁଣ୍ଡ ହେଇଗଲା, ଗରମ ମସଲା, ଲାଷ୍ଟରେ କାଁ କରବ, ଅଦା ଟିକେ ଠେସି କରି ସେଟାକେ ବି ଦେଇଦେବ। ଆଉ ଭଲସେ ତ ଘାଣ୍ଟି ଦେବ ପୁରା। ବେସ୍। ଯାଇଥିବ ପାନି ଟିକେ ଛିନି ଦେବ, ଆଉ ଯେ ରୋକି ଦେବ କୁକର୍କେ। ତମକୁ ଯଦି ପାନିଆ କରବାର୍ ଥିବା ବେଲେ ଜହ ପାଏନ୍ ରଖିବ, ବହଲା କରବାର୍ ଥିବା ବେଲେ କମ୍ ପାଏନ୍ ରଖିବ। ହେଟେଇ ସାରିଲା ପରେ ପ୍ରେସର୍ର ଖାପନି ଖାପି କରି ଚାରିଟା ସିଟି ମାରବାର୍ ଲାଗି ଛାଡ଼ିଦେବ, ହେଲା। ବାବୁ ବି ପଲେଇ ଆସଲାନ। ଇଟେ ଉଷଦ ଦେଖ ତ ଇତାର। କ୍ଲାସ୍ ନାଇଁ ନ, ଆଉ ଏବେ ଦେଖୁନ୍, ବନେଇ ଦେଇକି ଯାଇଛେ। କି ବନେଇଛୁ ଇଟା, ଭାତ? ହଁ, ଭାତ ନାଇଁ ନ, ଏଟା ଖେଚୁଡ଼ି ହେ। କାଣା ହେ? ଖେଚୁଡ଼ି। ଖେଚୁଡ଼ି? ଖେଚୁଡ଼ି କି ଖିଚଡ଼ି ରେ? ଆଚ୍ଛା ରେ, ଆମ ପଟେ ଖେଚୁଡ଼ି କୁହନ୍ତି। ଏକା କଥା ହେ। ହେନ୍ତା ହେ। ହଁ। ତମର ଦାଲମା କେ କାଁ ବୋଲସନ୍ ସେ? ଦାଲେମା? ଦାଲମା। ଦାଲେମା। ହଁ, ଦାଲେମା। ଦାଲେମା। ୟେସ୍, ଏଟା ରେଡି ହେଇଗଲାନ। ଏଟା ରେଡି ହେଇ ସାରିଲା ପରେ ଏଟା ଟିକେ ଧନିଆ ପତର ଅଛି, ଏଟା ଗାର୍ନିସିଂ କରବାର୍ ଲାଗି, ବୁଝଲ ତ? ଏ ଧନିଆ ପତର ଟିକେ। ଡାଲମା ଏଇଟା ଯେନ୍ତା କହି ଚଟନି ପତର ଟିକେ ଗାର୍ନିସିଂ କରିଦେମା। ଏଟା କଞ୍ଚା ମିର୍ଚା ବି ଟିକେ କାଟିକି ରଖିଛେଁ, ଏଟାକେ ବି ଦେଇଦେମା। ଆଉ ଟିକେ ଭଲସେ ଟିକେ ଘାଣ୍ଟି ଦେମା। ଆଉ ଚିକେନ୍ ମସଲା ଟିକେ ବି ଦେଇ ଦେଇଛେଁ, ବୋଲେ ତ ଭଲ୍ ଲାଗ୍ବା ବୋଲିକରି ହୋ, ଫ୍ଲେଭର୍ ଆଏବା ଟିକେ। ହେଲା ତ, ଆମର୍ ଡାଲମା ରେଡ଼ି। ଯଦି ରେସିପି ଭଲ୍ ଲାଗ୍ବା ନି କେଁ, ଟ୍ରାଏ କରବ ଥରେ, ଆଉ ମତେ କମେଣ୍ଟରେ କହେବ ଯେ କେନ୍ତା ଲାଗଲା, ହେଲା। ଏ ଦେଖ, ଏଇଟା ହେଲା ଖେଚୁଡ଼ି, ଆଉ ଏଇଟା ଡାଲେମା। ହେଲା। ଡାଲିମା, ଡାଲିମା। ଡାଲେମା, ଡାଲେମା ପରେ। ମିର୍ଚା ଜହ ନାଇଁ ଦେବ ବେଲେ ବାନ୍ଧ ନି କେଁ ନା, ଚୁଚା କେ ନାଇଁ। ମିର୍ଚା ଟିକେ ଜହ ହେଇଗଲା ପରେ। ପଛେ ଯେନ୍ ତଡ଼କା ମାରି ଦେଇଛେଁ, ଏଟା ଟିକେ ଏଇଟା ହେଇଗଲା କେଁ, ସେ ହାର୍ଡ ହେଇଗଲା ଟିକେ। ଡାଲିରେ ବାବୁ ମୁଇଁ ଖାଇବାର୍ ଲାଗି, ହେଲା, ଭୋକ୍ ବହୁତ କଲାନ। ଆରେ ଇହାଦେ ଖାଇଖୁଆ କରି ଫେର୍ ଲେଫ୍ଟ ଗଲେ ଯାଇକିରି, ଜାନିଛ ତ, ହେତାର୍ ଲାଗି ମୁଇଁ ଚାଲନି ଖାଇ। ତ ପିଲେ, ଖାନା ପିନା ତ ହେଇଗଲା, ଇହାଦେ ଯିମା କ୍ଲାସ୍ କରବାର୍ ଲାଗି। ଆଉ ଆମରଟା ଇହାଦେ କାଣା ଅଛେ ଜାନିଛ? ସ୍ପିନିଂ ଲ୍ୟାବ୍। ହେ ହୋ ବେଲେ ସୂତା ସୁତି ଯେନ୍ ନାଇଁ ବନାସନ୍ କେଁ, ସୂତା ଯେନ୍ ବନସି, ହେ ବାବଦରେ ପଢ଼ାବେ ଇଟା ଆମକୁ। ତ ଫାଇନାଲି ପହଞ୍ଚି ଗଲୁ। ଏ ଦେଖ, କେନେ କେଡ଼େ କେଡ଼େ ମେସିନ୍ ମାନେ ଅଛେ ଦେଖ। ଦେଖ ତ, କିହେ ନାଇଁ ଆସବାର୍ ତେଲ୍ ପରେ, କିହେ ଆସବାର୍ ନାଇଁ ତେଲ୍। ଏ ଟାଇମ୍ କିତନା ହୁଆ ରେ କୁନାଲ? ଦେଖ, 2:35 ହେଇଗଲାନ, କିହେ ଗୁଟେ ଛୁଆ ବି ନାଇଁନ। ଏ ଦେଖ, ମତେ ଲାଗୁଛେ ଆଜକା ଚାର୍ ପାଞ୍ଚ ଜଣରେ ହିଁ କ୍ଲାସ୍ ସରିଯିବା କେଁ ସେ। ଦେଖୁଁ କାଣା ହଉଛେ ଯେ, ସାର୍ ଆସୁନ୍ ଜଣାଯିବା। ହଉ, ଠିକ୍ ଅଛେ, କ୍ଲାସ୍ ପତର ସାରସି ମୁଇଁ, ତାରପରେ ଫେନି ଭେଟ୍ ପଡ଼ମା। କେନ୍ତା ଅଛୁ ସମସ୍ତେ? ଆରେ ର ରେ ର, ପଛେ କହେବୁ ର। ତ ପିଲେମାନେ, ଇଟା ହେଲା ଆମର କ୍ଲାସ୍‌ର ବଡ଼ା ଡନ୍, ଇଟା ହେଲା, ଇଟା ଡନ୍ ନମ୍ବର 1। କାଣା ଗୁଟେ କହେମି ବୋଲଛେ, ଶୁନ। କେନ୍ତା ଅଛୁ ସମସ୍ତେ? ଏ, କେନ୍ତା ଅଛ ସମସ୍ତେ ବୋଲୁଛେ। କମେଣ୍ଟରେ କହେବ ହେଲା କେନ୍ତା ଅଛ। କ୍ଲାସ୍ ପତର ବି ସରିକରି ପଲେଇ ଆଇଲୁନ ଫାଇନାଲି ଘରକେ। ଆଉ କାଣା କାଣା ନେଇଥିଲି ମୁଇଁ ଲ୍ୟାବ୍ ଯିବାର୍ ଲାଗି ଜାନିଛ? ଇଟା ଖାଲି ଫାଇଲଟେ ଆର୍ ଖାତାଟେ। ବେସ୍, ଖାତା ବି କେଡ଼େଟା ଦେଖ। ହେଲା, 10 ଟଙ୍କିଆ ଖାତାଟେ ଆର୍ ଫାଇଲଟେ, ବେସ୍, ସରିଗଲା। ରାତି ହେଲାନ, ଆଉ ଖାଇବାର୍ ଟାଇମ୍ ବି ପଲେଇ ଆଇଲାନ। ଆଉ ଆଜକା ତ ଆମର୍ ପାଲି ନାଇଁ ଥାଇ ରାନ୍ଧବାର୍, ଆଜକା ନେକ୍ସଟ ଟିମ୍‌ର ପାଲି ଥିଲା। ଆଜ ଦେଖୁଁ କାଣା କାଣା ବନେଇଛନ୍ ଯେ। ଇଟା ତ ଭାତ୍ ଏ। ଇଆଡ଼େ ଦେଖ ତ, ଫେନି ସେ ଦାଏଲ୍ ହୋ, ଫେନି ଦାଏଲ୍, ଜାନିଛ? ଫେନି ଦାଏଲ୍ ଆର୍ କାଣା ଇଟା, ଆଲୁ ଭଜା, ଆଲୁ ବିନ୍ସ ଭଜା। ସବୁଦିନ କହେଲି ପରେ ଜାତୀୟ ଖାଦ୍ୟ ବଏଲି ପରେ, ଜାତୀୟ ଖାଦ୍ୟ ଭାତ୍, ଦାଏଲ୍, ଆଲୁ। ଚଲି ନାଇଁ ପାରୁଁ ବଲେ ତ ସବୁଦିନ ଜାତୀୟ ଖାଦ୍ୟ ଖାଇ ଖାଇ। ହେତର ଲାଗି ଆଜକା ଅଣ୍ଡା ଉଣ୍ଡି ଟିକେ ଭାଜମା, ଅମଲେଟ୍ ବନାମା, ଅମଲେଟ୍। ଇଟା ଦେଖ, ମୁଇଁ କ୍ୟାରେଟ୍ ଆନିକରି ରଖିଛେଁ, ଜାନିଛ ତ? କେତେ ଅଣ୍ଡା ଗୁଟେ ଗୁଟେ ଦୁଇ ଦୁଇଟା କରି କରି ଘିନମି ବଲସି, ଆର୍ ହେତର ଲାଗି କ୍ୟାରେଟ୍ ଆନିକରି ରଖିଛେଁ। ଅମଲେଟ୍ ବନାମା ଆର୍ କେଚାନ୍ଟେ ଦେମା। ଫାଇନାଲି ଆମର ଅମଲେଟ୍ ବି ରେଡ଼ି ହେଇଗଲା। ଇଟା ଦେଖ, ଇଟା କେନ୍ତା ଭାତ୍ ହଲଦିଆ ହଲଦିଆ କେନ୍ତା ଦିଶୁଛେ ବୋଲଛ ନାଇଁ କେଁ? ଇଟା ବେଲାର ଭାତ୍ ମିଶା ହେଇଛେ, ଜାନିଛ କି ନି? ଅଗଲି ଯାଇଥିଲା ଗୁଡ଼ା ଦଉଛେ। ତ ଭାଇ, ମୁଇଁ ତ ଚାଲନି ଖାଇ, ହେଲା। କାଲିକା ଭେଟ୍ ପଡ଼ମା ଫେନ୍ ଗୁଟେ।